ଏ ବାବୁ, ଇଟା ତରବୁଜ ତ ଖାଉଛୁ। ହଁ। ଇଟା ଇଂଲିଶରେ କାଁ ବୋଲସନ୍, ଜାଣିଛୁ? ୱାଟରମେଲନ୍। स्टार्ट करो। Hey guys, welcome back to my vlog video. ଆଉ ଭାଇ, ଆକ୍ଚୁଆଲି ମୋର୍ ତବିୟତଟା ଟିକେ ଖରାପ, ଆଉ ସେଥିର୍ଲାଗି ଡ୍ୟୁଟି ବି ନାଇଁ ଯାଇ, ଆଉ ସେଥିପାଇଁ ଟିକେ ବାହାରକେ ବୁଲାବୁଲି କର୍ମା ବୋଲିକି ଭାବଲି। ଆଉ ଦେଖୁନ୍, ବାହାରର୍ ସିନ୍ଟା କେନ୍ତା ଅଛେ, ଦେଖି ପାରୁଥିବେ ଭାଇ, ନଜାରା ତ ବହୁତ ବଢ଼ିଆ ହେଲା। ଆଉ ଦେଖୁନ୍, ମୁଇଁ ଯେନ୍ ରିଲ୍ସ ମାନେ ସୁଟ୍ କରସି ପ୍ରାୟ, ଦେଖୁନ୍, ଇ ଗୁଟେ ପ୍ଲେସ୍ରେ ବି କରିଥିଲି। ଆଉ ଇନକେ ତ ଭାଇ ଏତ୍କି ବଡ଼୍ ସହରେ ମାନେ ଏନ୍ତା ଜାଗା ନାଇଁସେ କି ଆମର୍ ଗାଁ ଗଅଁଲି ଭଲିଆ ହେଇଥିଲେ ବି ସବୁବେଲେ ମୁଇଁ ସୁଟ୍ କରସି, ଠିକ୍ ଅଛେ ଭାଇ। ଆଉ ଟାଇମ୍ ନି ମିଲବାର୍ ବ୍ଲଗ୍ ବନାବାର୍ ଲାଗି କି ରିଲ୍ସ ବନାବାର୍ ଲାଗି, ଡ୍ୟୁଟି, ସବୁବେଲେ ଡ୍ୟୁଟି, ଡ୍ୟୁଟି। ତ ଭାଇ, ମୋର୍ ତବିୟତ୍ ଟିକେ ଖରାପ, ପୁରା ଦିହି ମୋର୍ ଖରାପ ହେଇଯାଇଛେ, ବଡି ପୁରା ୱିକନେସ୍ ଲାଗୁଛେ, ଆଉ ସେଥିର୍ ଲାଗି ଛୁଟି କରିଦେଇଛେଁ। ତ ଭାବିଲି କି ଗୁଟେ ବ୍ଲଗ୍ ବନେଇ ଦଉଁ, ଆଉ ସେଥିର୍ ଲାଗି ବାସ୍ ବୋରିଂ ଲାଗୁଥିଲା, ତ ଆପଣମାନଙ୍କୁ ସେୟାର କରବାର୍ ଲାଗି ବ୍ଲଗ୍ଟା ବନେଇଦେଲି। ଆଉ ମୁଇଁ ତ ଭାଇ ଦିହି ଖରାପ, ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ମା ସମଲେଇ କରୁନ୍, ସମସ୍ତେ ଏକା ଭଲରେ। ହାଇ କରିଦେ, ହାଇ କରିଦେ ଭାଇ। ଏବେ ଜଷ୍ଟ ବାବୁ ମାନେ କିଛି ଖାଇବାର୍ ଲାଗି ହେନ୍ତା ଭାଇ ଇଚ୍ଛା ନି ଲାଗବାର୍, ତ ମା ଗୁଟେ ତରଭୁଜ ଆନି ଦେଇଥିଲା। ଆଉ ସେ କହେଲା କି ମୁଇଁ ତ ଡ୍ୟୁଟି ଯାଉଛେଁ, ଆଉ ଖାଇଦେବ ଦୁଇ ବାପ ପୁଅ। ବାବୁ ଚାକୁ ଆଣିଛୁ? ଖାଲି ତରଭୁଜଟା ଧରିକି ପଲେଇ ଆସିଲୁ। जाओ, जल्दी लेके आना। ତ ଭାଇ, ଦେଖମା, ଆଉ କାଣା କହେମି ଆପଣଙ୍କୁ, ବେଶୀ ତ କିଛି ନି କହେ। ଦେଖୁନ୍, ଆଉ ଉପରଟା ଦେଖାମି। ଚାଲୁନ୍, ବାବୁ ଆନିକିରି ବି ଆସଲାନ। ये मोबाइल में किसका नाम लिखा है? मोबाइल पे? हाँ। मोबाइल पे किसका नाम लिखा है? पीछे ये कवर में लिखा है ना। वो तेरी मम्मी का नाम और मेरा नाम SK लिखा हुआ है। ऊपर जाएंगे? ऊपर जाएंगे। इसको खा लेते हैं, फिर जाएंगे। हैं? खाने के बाद जाएंगे। खाने के बाद जाएंगे? हाँ। ठीक है, खा लो पहले जल्दी। ठीक है, तुरंत खा लो, जाएंगे ऊपर। ये शर्ट काहे को नहीं पहना? ये कपड़े पर गिर जाएंगे बोल के नहीं पहना। कपड़े पर गिर जाएंगे? हाँ। इसको क्या बोलते हैं? इसको बीज है, तरबूज का बीज, जिससे ये, ହଁ ଭାଇ, ତ ଭାଇ, ଇଟା ଗୁଟେ ଦେଖ, ଇ ଜିନିଷ୍ ମାନେ ବାବୁ ବି ଯେନ୍ ପଚରାଲା, ଇ ଜିନିଷ୍, ଇତାର୍ ବୀଜାକେ ଆଉ ଗୁଟେ ଜିନିଷ୍ ହେସି, ଆଉ ଇତାର୍ ଭିତରର୍ ଜିନିଷ୍କେ ହେଲା ତରବୁଜ ସିଡ୍ସ, ଯେନ୍ଟା କି ମାନେ ତାର୍ ନାଁ କି ଜାନିଛ, କମେଣ୍ଟରେ କହେବ ନା, ମୁଇଁ କହିଦେଉଛେଁ ଫିର୍ ବି। ଯଦି ଇଟା ହଉଛେ, ଇତାର୍ ଭିତରେ ଗୁଟେ ଯେନ୍ ମଞ୍ଜିର ଇ ଛୁକଲାକେ ଛାଡ଼ିକିରି ଭିତରେ ଯେନ୍ଟା ବାହାରସି, ସେଟା ମଗଜ ହେସି ଭାଇ, ମଗଜ। ମାନେ ତରବୁଜ ସିଡ୍ସ ସେଟା, ଆଉ ସେମ୍ ତରବୁଜ ସିଡ୍ସ ବାଗି ଦିଶସି। ସେଟା କହେସନ୍, ସତ୍ ନା ମିଛ୍ କେତେ କହିନି ହୁଏ ଭାଇ। ବାକି ମଗଜ ଯେନ୍ଟା କି ଆମେ ୟୁଜ୍ କରସୁଁ, କାଜୁ ମଗଜ। अच्छा लग रहा है ना? क्या? तरबूज तो अच्छा लग रहा है, थोड़ा पानी पानी लग रहा है, कच्चा है। तुम तो सो गए थे ना, इसलिए कच्चा कच्चा लग रहा है। मैं सो गया बोल के तरबूज कच्चा हो गया। ଭେରି ଫନି ଭାଇ। ଚାଲୁନ୍ ଭାଇ, ଦେଖମା, ଇହାଦେ ଆମେ ଯେନ୍ ରହୁଛୁଁ ଭଡ଼ା ଘରଟା କେନ୍ତା ଅଛେ। ଆଉ ବେଶୀ କିଛି ନାଇଁ ଭାଇ, ଇଏ ଦେଖୁନ୍, ଏଟା ଜଷ୍ଟ ଗୁଟେ ଗ୍ୟାସ୍ ଅଛେ, ଯେନ୍ଟା କି ଗ୍ୟାସ୍ ସରି ଯାଇଛେ। ଆଉ ଏଟା ଗୁଟେ ଛୋଟ୍ଟେ ଗ୍ୟାସ୍, ଆଉ ଏଟା ଗୁଟେ ପାଣି କେନ୍ ଅଛେ, ବାସ୍, ଯେନ୍ଟା କି ଆମର୍ ଛୋଟ୍ଟେ କିଚେନ୍। ଆଉ ବେଶୀ ତ ରନ୍ଧା ବଢ଼ା କିଛି ନାଇଁ କରୁଁ, ବାସ୍ ଚାହା ପାନି ଟିକେ ଯାହା ହେଲା ହୋଟେଲରୁ, ଆପଣମାନେ ଦେଖିଥିବେ, ହୋଟେଲରୁ ବନା ନିଆ କରସୁଁ। ଏଟା ଗୁଟେ ହଲ୍ ଅଛେ, ଆଉ ଏଟା ଆମର୍ ରୁମ୍, ଦେଖି ପାରୁଥିବେ। ଆଉ ଛୁଆମାନଙ୍କର ଘର ଭାଇ, ଏନ୍ତା ଦେଖୁଥିବେ, ମାନେ ସବୁ କଚରା। ଆଉ କାଣା କହେମି ଭାଇ, ତ ନିଶ୍ଚିତ ଭାଇ ଆପଣମାନଙ୍କୁ ସେୟାର କରିବି। ତ ଭାଇ, ସନ୍ଧ୍ୟା ହେଇ ଆସଲାନ, ବେଶୀ ରାତ ହେଇଯିବା, ତ ଉପରକେ ଚାଲୁନ୍ ଦେଖମା। चलो बेटा, ऊपर चलते। तुम पहले चलो। मोबाइल पकड़ो। दो। ତ ଭାଇ, ଏଇଟା ଗୁଟେ ଟ୍ରାଇପଡ୍ ହେ, ଯେନ୍ଟା କି ମାନେ ମୁଇଁ ରିଲ୍ସ ଫିଲ୍ସ ସୁଟ୍ କଲେ ମାନେ ଏଟାକେ ୟୁଜ୍ କରସି। ଆଉ ଦେଖିପାରୁଥିବେ, ଚଲୋ, ଟ୍ରାଇପଡ୍ ତ ନୁହେଁ, ବାକି ମାନେ ସେଲ୍ଫି ଷ୍ଟିକ୍ ୱିଥ୍ ଟ୍ରାଇପଡ୍। ମାନେ ଏଟା ବେଶୀ ଦାମ ବି ନାଇଁ, ଆଉ ବହୁତ ଶସ୍ତାରେ ମତେ ମିଲି ଯାଇଥିଲା, ଆଉ ଫ୍ଲିପକାର୍ଟରୁ ଅର୍ଡ଼ର କରିଥିଲି। ଦେଖିପାରୁଥିବେ, ଇନର୍ ଭାଇ ନଜାରା ପୁରା ମସ୍ତ। ମୁଇଁ ତ ପ୍ରାୟ ସକାଲୁ ସକାଲୁ କେତେବେଲେ କେନ୍ତା ଆଏସି, ବାକି ଦେଖୁନ୍ ଇନର୍ ସିନ୍ଟା କେନ୍ତା ଲାଗୁଛେ କହେବେ। ଏ ଦେଖୁନ୍ ଭାଇ, ଯାହା ବି କହ, ଶାନ୍ତି ଲାଗିଗଲା ଉପରକେ ଆସିକରି ଟିକେ। ତ ଭାଇ, କିଏ ଗୋଟେ ଟାୟାର ପିଟୁଛେ, ଇହାଦେ କିଏ ଆସଲା? ଇହେ ବାବା ରେ, ତ ଡ୍ୟୁଟି ସରଲା ନା? କାହିଁ ସେ ହେଲୁ? କାହିଁ ହେଇଛି? ଏ ଭାଇ, ମୁଇଁ ତ ପୁରା ଚମକି ପଡ଼ିଥିଲି କି ଏନ୍ତା ଟାଇମ୍ରେ କିଏ ଆସଲା। ଆଉ ତାର ଡ୍ୟୁଟି ତ ରାତିର୍ 11:30 ବାଜିଲେ ହିଁ ସରବା, ଜାନିଛ, ଆମେ 11:30, 12 ବଜେ ତକ୍ ଡ୍ୟୁଟି କରସି। ତ କାହିଁ ଆସଲୁ ରେ? କାଣା? ସନ୍ତରା। ସନ୍ତରା ଭାଇ। ତ ଇହାଦେ ସେ ଡ୍ୟୁଟିରୁ ପଲେଇ ଆସିଛେ। ଆଉ କହିକିନା ବହୁତ ଦିନ ଭାଇ ବହୁତ ଖରାପ। ଆଉ ସେଥିର୍ଲାଗି ସେ ସନ୍ତରା ଆନିକିରି ଆସିଛେ। ଆଉ କାଣା କର୍ମି ଭାଇ? ଭାଇ, ଜର୍ ହେଲେ ଭାଇ ବହୁତ ମଜା। ତ ଅଚିନ୍ତା ଖାଇବେ ପିଇବେ। ମା ଆନିଦେଲା ତରବୁଜ, ଇଆଡ଼େ ସବିତା ଆନିଦେଲା ସନ୍ତରା। ଆଚ୍ଛା ରେ ଭାଇ, ସନ୍ତରା ଧରିକି ଯାଇছি ସବିତା। ପଲା। ଭଲ୍ ଲାଗୁଛେ ରେ, ବଜାର। ଆଉ ଦେଖା, ଖେଲି। ଖାଇଲେ ପଲା। କେନ୍ତା ଲାଗୁଛେ? ଆଚ୍ଛା। ସୁପର। ବାବୁ, ସନ୍ତରା ନା ଖାଇବୁ? ବାବୁର ଦେଶୀ ଚକୁ। ହେଲା, ମୁଇଁ ଜର୍ ଆନିଛେ, ସେ ଡ୍ୟୁଟିରୁ ପଲେଇ ଆସିଛି। ହେଲା, କେତେ ଭଲ୍ ପାଇସି? अरे। କେତେ ଭଲ୍ ପାଇସି? ଭାଇ, ମୁଇଁ ତ ନି ଜାନି ବୋଇଲେ, ମୁଇଁ ନି ଜାନି ବୋଇଲେ କେତେ ଭଲ୍ ପାଇସି ଯେ। ତ ଆପଣମାନେ କହୁନ୍, କେତେ ଘୁରେ ଡଲେ। କେତେ ଭଲ୍ ପାଏସି ତୋର୍ ମାମୁ ମତେ? ବାବୁ, ତୋର୍ ମାମୁ ମତେ କେତେ ଭଲ୍ ପାଏସି? ହଉ, ଯେନ୍ ଦିନ ଯା। ବାବୁ କି ନା ବାବା ଖାଇବେ। ବାह ଭାଇ। ହଁ ଭାଇ, ତ ଆମର୍ ବାବୁର ମୋବାଇଲ ଟିକେ ଦେଖିଦିଅ। ବାସ୍, ଇଟା ଆମର୍ ବାବୁର ମୋବାଇଲ। ଓକେ? ତ ଭାଇ, ନେକ୍ସଟ ଭିଡ଼ିଓ ଆସବା ଆମର୍ ମ୍ୟାରେଜ୍ ଆନିଭର୍ସରୀର। ଆଉ କାଣା ସରପ୍ରାଇଜ୍ ଦେଲି ଯେ ଭିଡ଼ିଓ ଆଗକେ ଦେଖବାର୍ ଲାଗି ବାସ୍। ଭିଡ଼ିଓ ଯଦି ଭଲ୍ ଲାଗଲା ଭାଇ, ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ରୁହେଲି, ଜୁହାର, ଜୟ ମା ସମଲେଇ।